ଆଜି ମୁଇଁ ଗରମ ଗରମ ମ୍ୟାଗି ଖାଇକରି ସଟକି ଯାଇଥିଲି ନା। ହେଲୋ ମୋର୍ ସୁନ୍ଦରା ସୁନ୍ଦରୀ, ନକି, ଡେକଚି, କଡ଼େଇ, ଥାଲି, ଗିନା, କୋରି ଗିନା ମାନେ, ତମେ ସଭେ କେନ୍ତା ଅଛ? ତମେ ମାନେ ସଭେ ଭଲରେ ଏକା ଥିବ, ଆଉ ମୁଇଁ ବି ପୁରା ଛକାଛକରେ ଅଛେଁ। ଫେର୍ ଥରେ ଭେଟ୍ ଘାଟ୍ ହଉଛେ ତମମାନକେ ଇ ମିନି ବ୍ଲଗରେ। ଆଜିର କାହାଣୀ କିଛି ଏନ୍ତା ଅଛେ, ଆଜି ସଣ୍ଡେ ଥିସି ବୋଲେ ସକାଲ ସକାଲ ଉଠିକରି ମସ୍ତ ଗାଧା ପାଧା କରି କରି ରେଡି ହେସି ହିଁ। ମୁଇଁ 2-4 ଦିନ ଆଗରୁ ମ୍ୟାଗି ଘିନି ଆନିକରି ରଖିଥିସି ବୋଲେ ଆଜି ଖାଇବାକେ ବହୁତ ଇଚ୍ଛା ଲାଗୁଥିସି। ତ ଚାଲ, ମ୍ୟାଗି ବନେଇ କରି ଖାଏମା। ପହେଲା ତ ମୁଇଁ ଗ୍ୟାସ୍ ଅନ୍ କରି ପକାସି ଆଉ ପାଣି ଟିକେ ଗରମ କରି କରି ତାର୍ ଉପରେ ମ୍ୟାଗି ପକେଇ ଦେସି। ଫିଲହାଲ ତ ଗରମ ହେଇ ସାରଲା ପରେ ଗ୍ୟାସ୍ ଅଫ୍ କରି ଦେଇକରି ଅଲଗା ପ୍ଲେଟରେ କାଢ଼ି ଦେସି। ତାର୍ ପରେ ମୁଇଁ ଏବେ ପିଆଜ, ମିର୍ଚା, ଟମାଟରକେ ଧୁଆ ଧୁଇ କରସି। ଆଉ ଧୁଆ ଧୁଇ ସରଲା ପରେ ପିଆଜ, ଟମାଟର ଆଉ ମିର୍ଚାକେ ଅଲଗା ଅଲଗା ରଖସି, କାଏଁ ଯେ କି ମତେ ଏବେ କଟିଂ କରବାର ଅଛେ। ଆଉ ମୁଇଁ ପିଆଜ କାଟବା ଟାଇମରେ ଗୁଟେ କଥା ୟାଦ ଆଏସି ଯେ ମୁଇଁ ତ ନିଜେ ଏତେ ପାୱାରଫୁଲ ଆଉ ଯାଦୁ ମନ୍ତ୍ର ବି ଜାନିଛେଁ, ତ ଏତେ ମେହନତ କରବାର କାଏଁ ଜରୁରତ ଅଛେ ବୋଲି ଭାବସି ଆଉ ଯାଦୁ ମନ୍ତ୍ରରେ କାଟି ପକାସି। ଯଦି ବି ତମେ ମୋରନୁ ଯାଦୁ ମନ୍ତ୍ର ଶିଖବାର ଅଛେ ବୋଲେ ମୋରନୁ ଟିକେ ଧ୍ୟାନ ଦେଇକରି ଶୁନ। ଆଣ୍ଡୁଡୁ ପଣ୍ଡୁଡୁ କାଣ୍ଡେଡ଼ା ପାଣ୍ଡେଡ଼ା ସୁଣ୍ଡୁଡୁ ବାଣ୍ଡେଡ଼ା କୁଣ୍ଡୁଡୁ ପାଣ୍ଡେଡ଼ା ଆବାରକା ଡାବରା ଆବାରକା ଡାବରା ଆବାରକା ଡାବରା ବୁମ୍। ଆରେ ବାବା! ଫାଇନାଲି ମୋର୍ ଯାଦୁ ମନ୍ତ୍ରଟା ପୁରା ଭଲ୍ କାମ୍ ଦେଲା ଆଉ ପିଆଜ, ଟମାଟର, ମିର୍ଚା ପୁରା କଟିଂ ହେଇଗଲା। ତ ଚାଲ, ଏବେ ମ୍ୟାଗି ବନାବାର ଷ୍ଟାର୍ଟ କର୍ମା। चल, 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 चल। ए, गाड़ी स्टार्ट कर। ପହେଲା ତ ମୁଇଁ ଗ୍ୟାସ୍ ଅନ୍ କରି ପକାସି ଆଉ ସସ୍ପେନ୍‌ରେ ତେଲ୍ ଟିକେ ରୁକେଇ ଦେସି। ତେଲ୍ ରୁକେଇ ସାରଲା ପରେ ମିର୍ଚା, ପିଆଜ ଦେଇକରି ଟିକେ ଘାଟି ପକାସି। ମିର୍ଚା ଆଉ ପିଆଜ ସିଝଲା ପରେ ତାର୍ ଉପରେ ଟମାଟର ଟିକେ ଡାଲି ପକାସି ଆଉ ଟିକେ ଘାଟି ଗୁଟା ଦେସି। ଫାଇନାଲି ଟମାଟର ବି ସିଝଲା ପରେ ମ୍ୟାଗିକେ ବି ଡାଲି ପକାସି। ତାର୍ ପରେ ମ୍ୟାଗି ସାଙ୍ଗେ ଯେତେ ମସଲା ମିଶିଥିଲା, ସେ ମସଲାକେ ଚିରି ଚୁରା କରି ତାର୍ ଉପରେ ଢାଲି ପକାସି। ଆଉ ଅଧିକ୍ ଟିକେ ଭଲ୍ ଲାଗ୍ବା ବୋଲିକରି ଚିକେନ୍ ମସଲା ବି ଟିକେ ଟିକେ ଦେଇ ପକାସି। ତାର୍ ପରେ ଚିକେନ୍ ମସଲା ବି ଦେଇ ସାରଲା ପରେ ପାଣି ପୁଣା ଟିକେ ଦେଇକରି ଟିକେ ଘାଟା ଗୁଟେ କରିଦେସି। ଆଉ ଦେଖି ପାରୁଥିବ, ପୁରା ମୋର୍ ମ୍ୟାଗି ପୁରା ଏକଦମ୍ ଛକାଛକରେ ପୁରା ରେଡି ହେଇଛେ। ଯଦି ବି କିଏ କିଏ ଖାଇବ ବୋଲେ କମେଣ୍ଟରେ କହେବ, ତାର୍ ପାଖେ ଡାଇରେକ୍ଟ ଫ୍ଲିପକାର୍ଟରେ ପହଞ୍ଚେଇ ଦେବି। ଫାଇନାଲି ମୋର୍ ମ୍ୟାଗି ରେଡି ହେଇ ସାରଲା ପରେ ପ୍ଲେଟରେ ଡାଲି ପକାସି। ମ୍ୟାଗି ତ ବହୁତ ଗରମ ଥିଲା ତା, ଲେକିନ୍ ମୁଇଁ ମ୍ୟାଗିକେ ଦେଖିକରି ରହି ନାଇଁ ପାରୁଥାଇ ନା ଯେ ପୁରା ଗରମ ଗରମ ମ୍ୟାଗିକେ ଖାଇକରି ପୁରା ସଟକି ଯାଇଥିଲି ନା। ଲେକିନ୍ ମ୍ୟାଗି ଖାଇବାକେ ଏତେ ଭଲ୍ ଲାଗୁଥିଲା ଯେ କାଣା ଆରୁ କହେସ। ତ ସୁନ୍ଦରା ସୁନ୍ଦରୀ ମାନେ, ଆଜିର ଭିଡିଓ ଏତ୍କି ଥିଲା, ଆଉ କେବେ ଗୁଟେ ଫେର୍ ଥରେ ମିଲମା। ତ ଚାଲ, ଠାଏ ଠାଏ ଭାଏ ଭାଏ, ଠାଏ ଠାଏ ଭାଏ ଭାଏ। लाइक करें, कमेंट करें, शेयर करें। अरे बाप रे, ये तो धोती खोल रहा है।